Hi friends, welcome back to my new vlog. ତ ସମସ୍ତେ କେନ୍ତା ଅଛ? ପୁରା ଭଲ୍ ଥିବ ଆଶା କରୁଛେ, ମୁଇଁ ବି ପୁରା ଭଲ୍ ଅଛେ। ତ ଆଜି ଆମର୍ ନାଟକ ମଞ୍ଚସ୍ଥ କରିଥିଲା ଦେବକ ପାଖର ସେନମୁଣ୍ଡା ଗାଁରେ। ତ ଦେଖି ପାରୁଥିବେ, ସକାଳୁ ସକାଳୁ ଜଷ୍ଟ ଖାଲି ମେଲୋଡି ସାରିକିନା ଆମେ ଆସିଛୁ। ତିନିଟା ସାଙ୍ଗମାନେ ଅଛନ୍ ମୋର୍ ପାଖେ ଦେଖ। ଆଉ ଚାଲ ଦେଖାମି କିନ୍ କିନ୍ ଅଛନ୍ ଆମର କଳାକାର ସାଙ୍ଗମାନେ, ତ ବ୍ଲଗ୍ ନେ ଲାଗି ରହ। ଫ୍ରେଣ୍ଡସ୍, ଇଟା ଦେଖି ପାରୁଥିବେ, ଇଟା ସକାଳୁ ସକାଳୁ ଚାଲିଛେ, ପୁରା ଫଟୋ ଘିଚା ଘିଚି ଚାଲିଛେ ନେ। ତ ଆଜି ପ୍ରୋଗ୍ରାମ ବିଷୟ ଟିକେ କୁହ, କେନ୍ତା ଲାଗଲା, ଭଲ୍ ଲାଗଲା କି କେନ୍ତା ଯେ? ପ୍ରୋଗ୍ରାମ ତ ବେଶୀ ଭଲ୍ ଲାଗଲା। ଆଉ? ଗାଁରେ। ଆର୍ ଆଜି ଅଛେ ଖଡ଼ିଆର ପାଖ ଚିନ୍ଦାଗୁଡ଼ାରେ ଅଛେ। ସମସ୍ତ ଦର୍ଶକ ବନ୍ଧୁ ମାନେ ସବୁ ଦେଖି ଆସବେ, ନାଇଁ ଭୁଲବେ। ଆରୁ ଆମର ନାଟକେ ଫୁଲ୍ ଏନ୍ଜୟ କରବେ। ଆଉ ଚାଲ, ଆର୍ କଳାକାର ମାନେ ଅଛନ୍, ସବକେ ଦେଖାମି ଚାଲ। ତ ଇଟା ଦେଖି ପାରୁଥିବେ, କେନ୍ତା ପେଣ୍ଟିଂ ହଲ୍ ଗୁଟେ ଆମକୁ ଦିଆ ହେଇଥିଲା ଯେ। ଆଜି ପ୍ରୋଗ୍ରାମ ବିଷୟ ଟିକେ କୁହ। ଆଜି ପ୍ରୋଗ୍ରାମଟା ଠିକ୍ ହେଲା, ହେଲେ ବି ଥଣ୍ଡା ଟିକେ ବେଶୀ ବଢ଼ିଗଲା ଯେ ମୁଇଁ ତ ବଜେଇ ନାଇଁ ପାରୁଥିଲି ନା ଥଣ୍ଡାରେ, ପୁରା ଦୁଲକି ଯାଉଥିଲି ନା। ପଛେ ଅନନ୍ତ ଜି କରି ଶାଲ୍ ଆନିଦେଲେ, ତା ପଛେ ଶାଲ୍ ଢାବି କରି ବଜାଲି ଆଉ। ହେନ୍ତି ହେ? ପ୍ରୋଗ୍ରାମ ଭଲ୍ ହେଇଛେ। ତ ଚାଲ, ଇଟା ଦେଖି ପାରୁଥିବେ, ସବ୍ ସୁଟିଂ ମାନେ ଚାଲିଛେ। ଇନେ ଆମର ଖୋଲା ଖୋଲି ଚାଲିଛେ ଆମର ସେକ୍ୟୁରିଟି। ହାଇ କର। ଆଜି ପ୍ରୋଗ୍ରାମ ବିଷୟ ଟିକେ କିଛି କହ। ତ ଇଟା ଦେଖି ପାରୁଥିବେ ଆପଣଙ୍କର ପପୁ ହିରୋ। ତ ଆଜି ବିଷୟ ଟିକେ କୁହ। ଆଜି ଫୁଲ୍ ଏନ୍ଜୟ, ଫୁଲ୍ ମସ୍ତି, ମାତ୍ର ଥଣ୍ଡା ଟିକେ ବଢୁଛେ, ମାତ୍ର ଫୁଲ୍ ଏନ୍ଜୟ ହଉଛେ, ମସ୍ତ ଲାଗୁଛେ। ଆଉ ସବୁ ଲୋକକେ ମୋର ରିକ୍ୱେଷ୍ଟ, ଆସ, ଫୁଲ୍ ଏନ୍ଜୟ କର୍ମା ଆଣ୍ଡ ମସ୍ତି କର୍ମା। ଆରେ ଆମର ଡ୍ୟାନ୍ସର ପବିତ୍ର ୟୁଟ୍ୟୁବ୍ ଚ୍ୟାନେଲ୍‌କେ ଲାଇକ୍ କର, ସେୟାର କର, କମେଣ୍ଟ କର, ଯାହା ପାରୁଛ ପୁରା ଦବେ କର। ତ ଧନ୍ୟବାଦ। ତ ଇଟା ଦେଖି ପାରୁଥିବେ, ଆମର ଗୁରୁ ସାମନେ ଅଛନ୍। ତ ଗୁରୁ, ଭଲ୍ ଅଛ? ତୁମ ପଡ଼ିଦେଲା ଯେ। ଭଲ୍ ଅଛି। ଆଉ ଆଜି ପ୍ରୋଗ୍ରାମ କେନ୍ତା ଲାଗଲା, କାଣା କଲା ସେ କହ ସେ ବିଷୟରେ। ଭଲ୍ ଲାଗଲା ପ୍ରୋଗ୍ରାମ ଆଜି। ଆଉ ଦେବକ ପାଖେ ଚାନ୍ଦିମୁଣ୍ଡା ଗାଁରେ କଲୁ। ଆଉ ଆଜି କିନ୍ ଅଛି? ଚାନ୍ଦିମୁଣ୍ଡା ଗାଁରେ ଆଜି ଅଛି। ଆଜି ଯିମୁ ଖରିଆର ପାଖ ଚିନ୍ଦାଗୁଡ଼ା। ଆଉ ସବକେ ଗୁଡ୍ ମର୍ଣ୍ଣିଂ। ଯେତ୍କି ବି ମଫସଲ ନାଟକେ ଭଲ୍ ପାଏସନ୍ ସବୁ ଦର୍ଶକ ମାନେ, ସାଙ୍ଗ ସାଥୀ ମାନେ ସବୁ ଆସନ୍, ଏଣ୍ଟରଟେନମେଣ୍ଟ କର୍ମା, ମଜା କର୍ମା, ମସ୍ତି କର୍ମା, ଆଉ ନାଟକେ ଫୁଲ୍ ଉପଭୋଗ କର୍ମା। କିଛି ନା। ତ ଏନେ ଦେଖି ପାରୁଥିବେ, ଏଇଟା ଆମର ମ୍ୟାନେଜର ଦାଦା ମାନେ ପ୍ୟାଣ୍ଟ ସାର୍ଟ ପିନ୍ଧୁଛନ୍। ଏଇଟା ଆମର କୁନାଲ ଦାଦା ମାନେ ବି ବ୍ଲଗିଂ କରୁଛନ୍ ତାଙ୍କର ଚ୍ୟାନେଲ୍ ନେ। ଆଉ ତମକେ ଗୋଟେ ମୁଇଁ ପୁରା ଖାସ୍ ଲୋକ୍ ଗୋଟେ ଦେଖାମି ଏନ୍ତା। ତ ଲାଗି ତ ବ୍ଲଗ୍ ନେ। ତ ଫ୍ରେଣ୍ଡସ୍, ଏଇଟା ହଉଛେ ଆମର ସେ ଖାସ୍ ଲୋକ୍। ତ ସାର୍, ଆପଣଙ୍କ ପରିଚୟ ଟିକେ ଦେଇଦିଅ। ହ୍ୟାଲୋ, ହ୍ୟାଲୋ, ମୁଇଁ ହେଲି ସୁଧାଂଶୁ ବେହେରା, ଗୋଟେ ନାଟ୍ୟକାର। ଆଉ ଆଜି ଆମେ ସିନ୍ଧିମୁଡ଼ା ଗାଁରେ ଆମେ ପରିବେଷଣ କରିଛୁ ସୁମନ୍ତ ପ୍ରଧାନଙ୍କ ସତ ରହିଗଲା ପଥର ତଳେ ନାଟକରେ। ଆଜି ମୁଁ ରାଜା ଅଭିନୟରେ ଅଭିନୀତ କରିଥିଲି, ଆଉ ବହୁତ ମନଛୁଆଁ ଲାଗିଲା। ଷ୍ଟୋରି ବି ବହୁତ ମଜାଦାର ଅଛେ। ଆମର ସବୁ ଦୃଶ୍ୟକୁ ଦେଖିକରି, ସଖୀମାନଙ୍କର ଡାନ୍ସକୁ ଦେଖିକରି ପାଖର ଝିଅମାନେ ବି ନାଚି ଯାଉଥିଲେ, ତାହା ଦେଖି ମୋତେ ବହୁତ ଖୁସି ଲାଗିଲା। ଆଉ ଆମେ ଆଜି ଚନ୍ଦାମୁଣ୍ଡା ଗାଁରେ ପରିବେଷଣ କରିବାକୁ ଯାଉଛୁ। ତ ରାଜା ମାମୁ ଅବସେଣ୍ଟ ଥିବା ଯୋଗୁଁ ଆମର ଗୁରୁ ଆସିଲେ, ଯାହାକି ଆମକୁ ସହଯୋଗ କଲେ। ଆଉ ଇନେ ଅଛେ ଆମର ରାନୀ ମା। ଆଜି ବିଷୟ ଟିକେ କୁହ ଗୋ। ଆଜି ବେଶୀ ଭଲ୍ ଲାଗଲା। ମତେ ଥଣ୍ଡା ଯୋଗୁରୁ ଟିକେ ଶୀତ ଲାଗୁଥିଲା ନା। ଇଟା ଆମର ଟାଙ୍ଗରି ମା ଦେଖ, ବାଲ୍‌କେ ଖୋଲି ଦେଲେ ନା। କେଁ କରବା ତା? ଆରୁ ଇଟା ଆମର ଅନିଲ ଦା। ଭଲ୍ ତ। ବହୁତ ବଢ଼ିଆ। ଶୀତ ଲାଗନି, ପୁରା ହାଲିଆ ଟାଇଟ୍ ହେଇଯାଉଛି। ଏନ୍ତି କେଁ? ହଁ। ଦେଖ, ଇନା ବନା ହଉଛେ, ଆମର ବ୍ଲଗିଂ କରା ହଉଛେ। ଫ୍ରେଣ୍ଡସ୍, ଇଟା ହଉଛେ ଆମର ପ୍ୟାରା ମଣ୍ଟୁ। ତ ଆଜିର ବିଷୟ ଟିକେ କୁହ ହୋ, ପ୍ରୋଗ୍ରାମ ବିଷୟ ନେ। ହାଇ ଫ୍ରେଣ୍ଡ, ସବକେ ଗୁଡ୍ ମର୍ଣ୍ଣିଂ। ଆର୍ କାଣା କହେମୁ, ପ୍ରୋଗ୍ରାମ ବି ଭଲ୍ ଲାଗଲା, ଲୋକ୍ ବି ଭଲ୍ ବେଲେ। ଦେଖୁଛ ତ ଥଣ୍ଡା ମାସେ, ଆର୍ କାଣା କହେମୁ, ତା ଛକର ଝୋଲ୍ ବୁଇ ଯାଉଛେ। ଆଉ ମଣ୍ଟୁ ମାନେ ପୁରା ଭଲ୍ ଭଲ୍ ଗାନା ମାନେ ଗାଏସନ୍, ତ ଗାନା ପଦେ ହେଇଯାଉ ମଣ୍ଟୁ। ଗାନା ହେଇଯିବା ବେଲେ କାଁ କରବ, ଆଧାର କାର୍ଡ ହଜି ବି ଯିବା। ହେଲେ ବି ଟିକେ ଗାନା ଗାଇ ଦିଅ। ଗାନା ବେଲେ ଟିକେ ଷ୍ଟପ୍ କରନା। ଏଟା ଆମର ସେନା ଦାଦା ମାନେ। ତ ଦାଦା, ଆଜି ପ୍ରୋଗ୍ରାମ କେନ୍ତା ଲାଗଲା? ଆଜି ପ୍ରୋଗ୍ରାମଟା ବହୁତ ସୁନ୍ଦର ଲାଗିଲା। ସମସ୍ତଙ୍କର ଦର୍ଶକଙ୍କର ମତାମତ ଥିଲା ଆଉ ବହୁତ ଭିଡ଼ ବି ଥିଲା। ଯେହେତୁ ଆମେ ଛତିଶଗଡ଼ ଏରିଆ ଯେତେବେଲେ ଆସୁସୁଁ ତ ବହୁତ ଲୋକଙ୍କର ମାନେ ଗୋଟେ ପସନ୍ଦ ଥିସି ଆମର ନାଟ୍ ଲାଗି। ଆଉ ବହୁତ ଏନ୍ତା ଆମର ଚିହ୍ନା ପରିଚୟ ଅଛନ୍ ଆଉ ଆସିଲେ ନାଟ୍ ଉପଭୋଗ କଲେ ଆଉ ବହୁତ ସୁନ୍ଦର ଭାବରେ ଆମେ ସେ ଭଲ୍ ଟାଇମ୍‌ରେ ନାଟ୍‌ଟା ଦେଇପାରଲୁ ଆଉ ବହୁତ ସୁନ୍ଦର ଭାବେ ସେ ନାଟ୍‌ଟାକେ ଆମେ ସମାପ୍ତ କରଲୁ। ଆଉ ସେ ଭିତରେ କିଛି ମାନେ ମଦୁଆ ସୁଜୁଆ କିଛି ନେଇ ନା, ଲକ୍ଷ୍ମୀ ପୂଜା ଚାଲିଥିଲା, ଶାନ୍ତି ଶୃଙ୍ଖଳା ସହିତ ଚାଲିଥିଲା, ସେଥିପାଇଁ ଆମେ ବହୁତ ଖୁସି, ବହୁତ ଗର୍ବ। ଆଉ ଲୋକଙ୍କର ମତାମତ ବହୁତ ସୁନ୍ଦର ହଉଛେ ନାଟ୍ ବୋଇଲେ, ସେଥିଲାଗି ଆମେ ବହୁତ ଖୁସି ହେଲୁ। ଆର୍ ତାଙ୍କର ଆଶୀର୍ବାଦରୁ ଆମେ ଚାହିଁମୁ ଯେ ଆଉ ଟିକେ ଆଗକେ ଏ ନାଟ୍‌କେ ଆଉ ଟିକେ ହାଇଲାଇଟ୍ କରମୁ ବୋଲିକରି ଆମେ ଆଶା ରଖୁଛୁ। ଠିକ୍ ଅଛେ ଦାଦା। ତ ହ୍ୟାଲୋ ଫ୍ରେଣ୍ଡସ୍, ଆଏ କେନ୍ତା ଅଛ? Good morning. ଭଲ୍ ଅଛ? ହଁ, ଭଲ୍ ଅଛେ। ଆଜି ବିଷୟ ଟିକେ କୁହ। ଆଜି ଖୁବ୍ ଭଲ୍ ଲାଗଲା। ଆଜି ଇଟା କାଁ ଗାଁ? ସନ୍ଧିମୁଣ୍ଡା। ସନ୍ଧିମୁଣ୍ଡା। ମାନେ କଲୁ, ବହୁତ ଭଲ୍ ଲାଗଲା, ବହୁତ ଏନ୍ଜୟ କଲୁ, ବହୁତ ମସ୍ତି କଲୁ, ଲୋକମାନେ ବହୁତ ଥିଲେ। ବୋଲେ, ଗୁଡ୍ ମର୍ଣ୍ଣିଂ। ଏତ୍କି ନା? ହଁ। ଭଲ୍ କଥା। ହଁ, ମହାରାଜ। ଏଇ କୁଲା କୋଟାଙ୍କ ନାନାକୁ ମୋର କାକିକୁ ଭଲ ପାଇଥିଲା ଯେ ମୁସ୍ତରେ। ତ ଫ୍ରେଣ୍ଡସ୍, ବର୍ତ୍ତମାନ ମୁଇଁ ମୋର୍ ମେକଅପ୍ ଫେକଅପ୍ ଟିକେ ଖୋଲସି, ତାପରେ ବ୍ଲଗିଂ ଷ୍ଟାର୍ଟ କର୍ମା। ଆଉ ମୋର୍ ପାଖ ଅଛନ୍ ଆମର୍ ସନିଦା। ଆଜି ବିଷୟ ଟିକେ କୁହ। ଭଲ୍ ଲାଗଲା, ଟିକେ ଥଣ୍ଡା ଟିକେ ବେଶୀ ଦେଇଦେଇଛେ। ଟିକେ ବହୁତ ସାକ୍ଷାତ ଜିଅନ୍ତା ଜମେ ନାକି। ଭଲ୍ ଲାଗଲା, ମସ୍ତ ହେଲା, ଲୋକମାନେ ସକାଳ ପର୍ଯ୍ୟନ୍ତ ଯାତ୍ରା ହେଟା ଖୁସିର କଥା। ପୁରା ବେଶୀ ଥଣ୍ଡା ଲାଗଲା। ତ ଫ୍ରେଣ୍ଡ, ଏନ୍ତା ବ୍ଲଗ୍ ଲାଇନ୍ ଲାଗି ରହ, ଦେଖାମି ୟାର ଆଗେ ଆଗେ। तो हम चल रहे अभी उधर से, गांव से अभी निकलने वाला है अब। ତ ଚାଲ, ଚାଲ ଆମେ ଘରେ। କୃଷ୍ଣ ହରେ ହରେ ରାମ। ମୋର୍ କନିଆର ଫେସ୍।